ଆମର୍ ମାଟି ଅଛେ ହୀରାକୁଦ ଡ୍ୟାମ୍, ହେଲେ ତାର୍ ଲାଭ ଉଠଉଛନ୍ ଅଲଗା ଏରିଆ ଲୋକ୍। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ରାହୁଲ ସ୍ୱାଗତ କରୁଛେଁ ଆପଣମାନକୁ ଦହନା ଟିଭିର ଆର୍ ଗୁଟେ ନୂଆ ଖାସ୍ ଏପିସୋଡକେ। ଦର୍ଶକ ବନ୍ଧୁ, ହୀରାକୁଦ ଡ୍ୟାମ୍ ଏସିଆର ସବୁଠାନୁ ବୃହତ୍ ଲମ୍ବା ମାଟି ବନ୍ଧା ଡ୍ୟାମ୍ ଭିତରୁ ଗୁଟେ। ଇଟା ଆମର୍ ସମ୍ବଲପୁରର ଗର୍ବର କଥା ଏ। ହେଲେ ଆଜ୍ ପ୍ରଶ୍ନ ଉଠୁଛେ, ହୀରାକୁଦ ଡ୍ୟାମ୍ ଆମର୍ ମାଟି ଥାଇକରି ବି ତାର୍ ପାନି ସବୁଠୁ ବଡ଼ ଲାଭ କିଏ ଉଠଉଛେ? ପଶ୍ଚିମ ଓଡ଼ିଶାର ଚାଷୀ ନା ଅଲଗା ଅଞ୍ଚଳର ଲୋକ୍? ଆଜ୍ ଆମେ ତାର୍ ରହସ୍ୟ ଖୋଜମା। 1948 ମସିହା ଥି ଇଂରେଜ ମାନକର୍ ହାତେ ଇ ଡ୍ୟାମ୍ର କାମ ଆରମ୍ଭ ହେଇଥିଲା। ଇ ଡ୍ୟାମ୍ରେ ବହୁତ ଲୋକ୍ ବିସ୍ଥାପିତ ହେଇଛନ୍। କିଏ ନିଜର ଘର ଦୁଆର ଛାଡ଼ିଛେ ତ କିଏ ନିଜର ଭିତ୍ତିଭୂମି ଛାଡ଼ିଛେ, କିଏ ନିଜର ମାଟିର ମା ଛାଡ଼ିଛେ। ହେଲେ ତାର୍ ଲାଭ ଉଠଉଛେ କିଏ? ତାର୍ ଲାଭ ପାଉଛେ କିଏ? ଇ ଡ୍ୟାମ୍ର ଉଦ୍ଦେଶ୍ୟ ଥିଲା ବନ୍ୟାକେ ନିୟମିତ କରବାର୍ ଲାଗି, ବିଦ୍ୟୁତ ଉପଯୋଗ କରବାର୍ ଲାଗି ଆର୍ ଚାଷବାସର ଲାଗି। ହେଲେ ତାର୍ ସବୁଠୁ ଜହ ଫାଇଦା ଉଠଉଛେ ବେଲେ ଇ ପାଖେ ପାଖେ ଥିବାର କମ୍ପାନୀ ମାନେ। ଆପଣମାନେ ଜାନିଛନ୍, ହୀରାକୁଦ ଡ୍ୟାମ୍ ନ କୁକୁର ବାଗିଲେ କେତେଟା କମ୍ପାନୀ ଉନଗି ହେଇକରି ବସିଛନ୍, ଯେନ୍ଟା ହୀରାକୁଦ ଡ୍ୟାମ୍ କେ ସବୁଦିନ ଶୋଷଣ କରୁଛନ୍। ଯେନ୍ ବିଦ୍ୟୁତ ଲାଗି ଇ ଡ୍ୟାମ୍ର ନିର୍ମାଣ କରାଯାଇଥିଲା, କାଣା ବିଦ୍ୟୁତ ସେତ୍କି ବାହାରୁଛେ? ଆର୍ ସେ ବିଦ୍ୟୁତ ଇ ଅଞ୍ଚଳ ଲାଗି କାଣା ମାହାଲିଆ ହଉଛେ? ଯେନ୍ ମାନେ ଇ ଡ୍ୟାମ୍ କେ ନିଜର ଇତିହାସ ବନେଇ ଦେଇଛନ୍, ଯେନ୍ ମାନେ ଇ ଡ୍ୟାମ୍ର ଲାଗି ନିଜର ଘର ଦୁଆର ଛାଡ଼ିକରି ଯାଇଛନ୍, ସେମାନଙ୍କୁ କାଣା ଇ ଡ୍ୟାମ୍ ନୁ ବାହାରୁଥିବା, ହୀରାକୁଦୁ ବାହାରୁଥିବା ଇ ବିଜୁଳି ବତି ମାହାଲିଆ ଉପଭୋଗ କରବାର୍ କେ ସରକାର ଦେଇଛନ୍ କେଁ? ସବୁଠୁ ବଡ଼ ପ୍ରଶ୍ନ। ହଜାର ହଜାର ପରିବାରର ନିଜର ଜମି ଘର ଛାଡ଼ିକରି ଇ ଡ୍ୟାମ୍ କେ ନିର୍ମାଣ କରିଥିଲେ। ଅନେକ ଗାଁ ଇ ପାଏନ୍ ଭିତରେ ତାପି ହେଇଯାଇଛି। ଲୋକ୍ ଭାବୁଥିଲେ ଆଗାମୀ ପିଢ଼ି ତାର୍ ସୁଫଲ ପାଏବା, ହେଲେ ଆଗାମୀ ପିଢ଼ି ତାର୍ କେତେ ସୁଫଲ ପାଇଛେ, ଆପଣମାନେ ଭଲ୍ ଭାବେ ଜାନୁଛନ୍। ଆଜ୍ ବି ହୀରାକୁଦର ପାଏନ୍ ଓଡ଼ିଶାର ସବୁ ଜିଲ୍ଲାକେ ପହଞ୍ଚୁଛେ। ଶିଳ୍ପ କାରଖାନା ଏତାର୍ ଜହ ଉପଭୋଗ କରୁଛନ୍। ବିଦ୍ୟୁତ ବି ଉତ୍ପାଦନ ହେଉଛେ। କିନ୍ତୁ ପ୍ରଶ୍ନ, ଆଜକା ହୀରାକୁଦ ପାଖାପାଖି ଥିବାର ଚାଷୀମାନେ ଆଜ୍ ବି ପାଏନ୍ ଅଭାବରେ କେଁ ହେଲା ଯେ ରହୁଛନ୍? କାଁ କରି ଅନେକ ଚାଷୀ ବର୍ଷା ପାଏନ୍କେ ଟାକି ରହିଛନ୍? ପଶ୍ଚିମ ଓଡ଼ିଶାର ଅନେକ ଲୋକଙ୍କର ପ୍ରଶ୍ନ ରହିଛି, ହୀରାକୁଦ ନାଁରେ ତାଙ୍କର ତ୍ୟାଗ କାହିଁ ଗଲା? କେଁ ହେଲା ଯେ ଆଜକା ବିକାଶର ଲାଭ ସମାନ ଭାବରେ ନାଇଁ ପହଞ୍ଚି ପାରେ? ତ କିଏ କହୁଛେ ପାନିର ବଣ୍ଟନକେ ନେଇକରି ସ୍ୱଚ୍ଛ ନୀତି ତୈୟାର କରୁନ୍ ସରକାର, ତ କିଏ କହୁଛେ ପହଲା ହୀରାକୁଦ ପ୍ରଭାବିତ ଅଞ୍ଚଳକେ ପହଲା ଏଥିର୍ ସୁବିଧା ମିଲବାର କଥା, ତାର୍ ପରେ ବାକି ଲୋକକୁ। କିନ୍ତୁ ସରକାରଙ୍କର କହେବାର ହିସାବେ, ସରକାର ଯେନ୍ଟା କହୁଛନ୍, ହୀରାକୁଦ ଜଲ ସମଗ୍ର ରାଜ୍ୟର ସମ୍ପତ୍ତି ଏ, ଇଟା ସମସ୍ତ ରାଜ୍ୟର ଲୋକ ଉପଭୋଗ କରବାର କଥା। ଇତାର ବ୍ୟବହାର ପାନୀୟ ଜଲ, ଶିଳ୍ପ, ବିଦ୍ୟୁତ ଆର୍ ଚାଷୀ ଲାଗି ହଉଛେ, ତ ଇଟା ସମାନ ଭାଗରେ ସମକୁ ମିଲୁଛେ ବୋଲିକରି ସରକାର କହୁଛନ୍। କିନ୍ତୁ ଦର୍ଶକ ବନ୍ଧୁ, ପ୍ରଶ୍ନ ଆଜକା ବି ରହେଲା, ଯେନ୍ ମାଟି ଠିଆଡ଼ ହେଲା ଏଡ଼କି ବଡ଼ ବନ୍ଧା, ଏଡ଼କି ମୁଡ଼ା, ଆଜକା ବି ସେ ଅଞ୍ଚଳର ଲୋକ୍ କେଁ ହେଲା ଯେ ଦୁଖେ ଅଛନ୍, କେଁ ହେଲା ଯେ ହୀରାକୁଦକେ ନେଇକରି ସମସ୍ତଙ୍କର ରୁଷା ଫୁଲା ରହିଛେ, କେଁ ହେଲା ଯେ ତାର୍ ସଠିକ୍ ଉପଭୋଗ କରି ନାଇଁ ପାରବାର୍ ଇ ପାଖର ଆଖର ଅଞ୍ଚଳର ଲୋକ୍? ତ ଇ ଭିଡିଓ ଆପଣଙ୍କୁ କେନ୍ତା ଲାଗଲା, ନିଶ୍ଚିତ ଭାବେ ମତାମତ ଦେବେ କମେଣ୍ଟରେ। ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ରହୁଛେ, ଭେଟ ପଡ଼ମା ଫେର୍ ଗୁଟେ ଫ୍ରେଶ୍ ଏପିସୋଡ ଥି। ଜୁହାର। ଯଦି ଆପଣମାନକୁ ଆମର୍ ଭିଡିଓ ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ।